ହ୍ୟାଲୋ, ହାଏ, ନମସ୍ତେ, ଭଲରେ ଥାନ୍ତୁ ସମସ୍ତେ। ଆଜିର ନୂଆ ଗୁଟେ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଆଜି ଆମର୍ ଚ୍ୟାଲେଞ୍ଜରେ କାଣା ଅଛେ, ଯାଉଁ ଦେଖମା। ଆଜି ସଣ୍ଡେରେ କାଣା କାଣା ଘରେ ରନ୍ଧା ହଉଛେ, ଯାଉଁ ଦେଖମା। ନାନୀ କାଣା କାଣା ରାନ୍ଧୁଛନ୍ ଯେ। କାଣା ହଉଛେ ନାନୀ ଆଜିକା? ଭାତ୍ ହେଇ ସାରିକରି ଇଟା ମୁଗ ଡାଲି ହେଲାନ। ଇଟା ପୁରା ଦେଶୀ ସ୍ପେଶାଲ ମୁଗ ଡାଲି ଦେଖୁନ୍। ଛତୁ ତରକାରୀ, ଇଟା ମୁଗ ଡାଲି, ଛତୁ ତରକାରୀ ବି ହେଲାନ। ହଁ, ଦେଖୁନ୍, ଛତୁ ତରକାରୀ ବଢ଼ିଆ କରି ରାନ୍ଧିଛ ନାନୀ, ଭଲ୍ ଲାଗ୍ବା ଆଜିକା। ଭଲ୍ ଲାଗ୍ବା। ମଜା ଆସିଯିବା ଏକା ଖାଇବାର୍‌କେ। ଆଉ କାଣା କାଣା ହେବା? ଏବେ ସଜନା ଶାଗ ଆଉ କଙ୍କଡ଼ୋ, ଯୋଉ ବାରିଆଡ଼ୁ କଙ୍କଡ଼ୋ ତୁଲି ଆନମା। ଶାଗ୍ ବି ଲନା ହେଇଛେ ଆଜିକା। ହଁ, ଶାଗ୍ ବି ଲନା ହେଇଛେ। ଦେଖମା। ପୁରା ଫ୍ରେଶଟା। ବଛା ହେବା ଆଉ ତାହାକେ ଖଦା ହେବା। ବାରିକେ ଯିମା। ସାଇଡ୍‌କେ ଆମେ କଙ୍କଡ଼ୋ ତୁଲି ଯାଉଛୁଁ, ଆମର୍ ବାରିର ଦେଶୀ କଙ୍କଡ଼ୋ। ଏଟା ଆମର୍ ବାରି ଆଡ଼େ ଦେଖୁନ୍, ଆମର୍ ଘରର୍ ପଛ ସାଇଡ୍। ଏଟା ବର୍ଷା ମାସର ଲାଗି ଜଗା ହେଇଛେ, ନି ବାହାରବାର୍ ତ। ଏଟା କରଲା ଜଗା ହେଇଛେ, ଏଟା ଝୁଲେର୍ ଜଗା ହେଇଛେ, ଏଟା ଗୁଆଁସେମି, ଭେଣ୍ଡି। ଆମେ ପ୍ରାୟ ଜିନିଷ୍ ଆମର୍ ବାରି ସାଇଡ୍‌ରେ ଏକା ଜଗାସୁଁ। ନିଜର୍ ଘରର୍ ବାଡ଼ିରୁ ଖାଏଲା ତୁନ୍‌ରେ ସେଟା ଗୁଟେ ଅଲଗା ମଜା ଆଏ। ଆର୍ ଦେଖୁନ୍, ଏଟା ଆମର୍ କଙ୍କଡ଼ୋ ଗଛ୍, ଯେନ୍ଟା କି କାଙ୍କଡ଼ ବୋଲି କହେସନ୍ ସମସ୍ତେ। ଦେଖୁନ୍ କେନ୍ତା ଫଲିଛେ ଏବେ। ହେଲା କେ ନାନୀ? ହଁ, ହେଲା। ଦେଖମା, ଆର୍ ଦେଖୁନ୍ କେତେ ବାହାରିଛେ ଯେ। ଗୁଟେ ରନ୍ଧା ହେଇଯିବା। 2-3 ଦିନରେ ଥରେ ଗୁଟେ ରନ୍ଧା ପୁରା ବାହାରି ଯାଉଛେ। ଡାଲି ଆଉ ଛତୁ ତରକାରୀ ହେଇଗଲାନ, ଏବେ ସଜନା ଶାଗ ଖଡ୍ଡା ହେବ। ସୋରିଷ। କଞ୍ଚା ଲଙ୍କା ଦିଆ ହେବ। ପିଆଜ। ଯେଉଁ ଆଜିର ଚ୍ୟାଲେଞ୍ଜକେ ଷ୍ଟାର୍ଟ କର୍ମା। ଆଉ ସବୁ ଦିନର ଭଲିଆ ଯିଏ ହାରବା, ଆଜିକା ବି ତାହାକେ ପନିଶମେଣ୍ଟ ଦିଆହେବା। ବୋଇଲେ ଷ୍ଟାର୍ଟ କର୍ମା ନାନୀ? One, two, three, start. ମସ୍ତ ହେଇଛେ ଆଜିର ଖାଇବାଟା। ମୋର୍ ଆଲୁ ଦୁଇଟା ଖାଲି ରହିଗଲା ନାନୀ। ବର୍ତ୍ତମାନ ହଉଛେ ପନିଶମେଣ୍ଟ ଟାଇମ୍। ଯେହେତୁ ଟିକେ ପଛେ ବି ଖାଇ ସାରିଛେ, ତାହାକେ ପନିଶମେଣ୍ଟ ତ ସିଓର ଦିଆହେବା। ଆର୍ ପନିଶମେଣ୍ଟରେ ଆଜି ଏନ୍ତା କିଛି ନି ଦିଆ ହୁଏ, ସାଧା, ତାର୍ ମୁହେଁ ଅଟା ମଖା ହେବା। ମାଖବାର୍ ଲାଗି ରେଡ଼ି ତ? ଏ ଭଗବାନ। ଆର୍ ଆମର୍ ଭିଡ଼ିଓ ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା, ଲାଇକ୍ କରବେ, କମେଣ୍ଟ କରବେ ଆଉ ସେୟାର କରବେ ଆର୍ ସବସ୍କ୍ରାଇବ୍ କରବାର୍ କେ ନି ଭୁଲବେ।